କମ୍ ଦାମରେ ଇନକେ ଆସୁନ୍, ବହୁତ ଶସ୍ତା ଦାମରେ ଆପଣମାନେ ପାଇପାରବେ। ଆପଣଙ୍କୁ ପୁରା ପୁଷାବା ଇନକେ ଆସବାରଟା। ତାରପରେ ଦେଖୁନ୍, ପଙ୍ଖା, ଏ ସ୍ୱସ୍ତିକ ଡିଜାଇନ ଟାଇପର ଅଛେ, ୟେଲୋ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ ଆର ବଡିଟା ଦେଖୁନ୍। ତାର ବି ବ୍ଲାଉଜ ପିସ୍ ଆସବା। ପେପର ବର୍ଡରରେ ଅଛେ, ଏଟାର ରେଟଟା ମାତ୍ର 3100 ପଡ଼ବା। ମାତ୍ର 3100 ଟଙ୍କା ପେପର ବର୍ଡରରେ ବ୍ଲାଉଜ ପିସ୍ ଥାଇକି ଦେଖୁନ୍। ମୁଁ ତ 4500, 5000 ଟଙ୍କା ଡିଜାଇନ ବାଇ ଦିଶଲା ହେନ୍ତା ଲାଗୁଛି। କେନ୍ତା ଧଡ଼ି ଅଛେ, କେନ୍ତା କମ୍ବିନେସନ କରାହେଇଛି ଦେଖୁନ୍। ଇ ଲେଭେଲର କଲେକ୍ସନ, ଏକ୍ସପେରିମେଣ୍ଟ କଲେକ୍ସନ କାହିଁ ଦେଖବାର୍ ଲାଗି ନା ପା। ଆଁଚଲ ଦେଖୁନ୍, ବହୁତ ହି ବଡ଼ା ଉଚ୍ଚା ଶାଢ଼ୀଟା ଦେଖିଲେ ହିଁ ଜଣା ଯାଉଛି। ଆଉ ବଡି ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ପୁରା ଫିନିସିଂ ୱାର୍କରେ ଆସବା। ଆର ତାର ରେଟଟା ଆସବା 7300। ମାତ୍ର? 7300ରେ। ମୁଇଁ ତ 12-14 ହଜାର ହେଇଥିବା ବୋଲେ ଜିନିଷ କାମ ହେଇଛି ଦେଖୁନ୍। ମାତ୍ର 7300 ଟଙ୍କା ଦେଖୁନ୍, କେତେ ଶସ୍ତା ପଡୁଛି ଦେଖୁନ୍। ହେ ଲାଗୁଛେ। ବିହାଘରିଆରେ ଏନ୍ତା କଲେକ୍ସନ ମାନେ ବହୁତ। ଏଇଟା ଦେଖୁନ୍ ଆଁଚଲ। ସେଥିଲାଗି ଦେଖା ହଉଛି, ତାର ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ କଲେ ଏକ୍ସଟ୍ରା ତାର ମ୍ୟାଚିଂରେ ମିଲିଯିବା। ବ୍ଲାଉଜ ପିସ୍ କଲେ ଏକ୍ସଟ୍ରା ତାର ମ୍ୟାଚିଂରେ ମିଲିଯିବା। 5500। ମାତ୍ର ଦେଖୁନ୍ 5500ରେ ସପ୍ତା ଥିଲା ଶାଢ଼ୀ। ଖୁଜି ଆସୁନ୍ ବି ଏତ୍କି ଶସ୍ତାରେ କାହିଁ ନା। ପୁରା ଫାଇନ୍ କ୍ୱାଲିଟି। 120 ନମ୍ବର ସୂତା, ପାଟ ଲେଖା ସାଇନିଂ ବି ହଉଛି ଦେଖୁନ୍। ବେଷ୍ଟ ସୂତାର ତିଆରି। ଏଟାର ଦାମ କାଣା ଆସବା? ଏଟାର ରେଟ୍ ଆସବା 3700। ମାତ୍ର 3700 ଟଙ୍କା ଦେଖୁନ୍, ହୋଲସେଲ ପ୍ରାଇସ୍, ଆପଣମାନେ ଆସିକି ନେଇପାରବେ। ତାପରେ ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚି ଗଲିନ ସମ୍ବଲପୁରୀ ରୂପ ହୋଲସେଲ ଗୁଦାମକେ, ଯେନ୍ ଜାଗାନୁ ସମ୍ବଲପୁରୀ ଶାଢ଼ୀ ବହୁତ ହି ଶସ୍ତା ଦାମରେ, ପୁରା ହୋଲସେଲ ଦାମରେ ମିଲି ଯାସି। ଆପଣମାନେ ତାଙ୍କର ଭିଡିଓ ଦେଖିକି ବହୁତ ହି ପସନ୍ଦ କରସନ୍। ସବୁ ହପ୍ତା ତାଙ୍କର ଦୁଇ ଦୁଇଟା ଭିଡିଓ ଆସୁଛେ। ଆଉ ଆଜିକା ବି ହେନ୍ତା ଖାସ୍ କଲେକ୍ସନ ଦେଖମା, ସବୁ ଲେଟେଷ୍ଟ କଲେକ୍ସନ ଆସିଯାଇଛେ। ଆଉ ପ୍ରତ୍ୟେକ ଭିଡିଓରେ ଦେଖିବେ ଅପଡେଟେଡ୍ କଲେକ୍ସନ ଦେଖବାର୍ ଲାଗି ମିଲସି। ଆଜିର ଭିଡିଓରେ ବି ହେନ୍ତା ଅପଡେଟେଡ୍ କଲେକ୍ସନ ଦେଖବାର୍ ଲାଗି ମିଲବା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା। ଖାସ୍ ସମ୍ବଲପୁରୀ ହୋଲସେଲ ଗୁଦାମ, ସମ୍ବଲପୁରୀ ରୂପରୁ। ଦୁକାନର ଆଡ୍ରେସ ଫେରକେ କହି ଦଉଛେଁ, ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ଯେନ୍ ଅଛେ, କ୍ଷେତରାଜପୁର ରେଲୱେ ଷ୍ଟେସନ ଦେଖୁନ୍, ଏଟା ହେଲା ପ୍ଲାଟଫର୍ମ। ପ୍ଲାଟଫର୍ମନୁ ଦେଖୁନ୍ ଜଷ୍ଟ କେତେ ପାଖେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଏଟା କ୍ଷେତରାଜପୁର ରେଲୱେ ଷ୍ଟେସନନୁ GM college ଗଲା ରାସ୍ତା ମଝିନୁ ଏଟା ଚେରୁଆପଡ଼ା ପଡ଼ବା, ଚେରୁଆପଡ଼ାରେ ହିଁ ତାଙ୍କର ଦୁକାନ ଅଛେ। ଏଟା ଦେଖୁନ୍, ରେଲୱେ ଷ୍ଟେସନନୁ ପୁରା ଦିଶୁଛେ, ଯେନ୍ ମାନେ ଚାଲତେ ଆଇବେ ବେଲେ ବି ଆରାମସେ ଆସି ପାରବେ, 100ରୁ 150 ମିଟର ପଡ଼ବା। ଆର୍ ଦେଖୁନ୍ କେତେ ବଢ଼ିଆ ପାର୍କିଂର ବି ସୁବିଧା ଅଛେ। ଆପଣମାନେ ଆଇବେ ବେଲେ ଦୁକାନକେ କିଛି ଏନ୍ତା ହିସାବର କଲେକ୍ସନ ସବୁବେଲେ ଦେଖବାର୍ ଲାଗି ପାଇବେ। ଦେଖୁନ୍ କେତେ ବଢ଼ିଆ ଡ୍ରେସ୍, କୁର୍ତ୍ତି ମାନେ, ଶାଢ଼ୀ ମାନେ ବି ହ୍ୟାଙ୍ଗିଂ କରା ହେଇଛେ। ଦେଖୁନ୍, ସବୁବେଲେ ଦେଖବାର୍ ଲାଗି ପାଇବେ। ଆଉ ଇଆଡ଼େ ବି ଦେଖୁନ୍, ସବୁ ପ୍ରକାରର କଲେକ୍ସନ ଆଭେଲେବଲ୍ ଅଛେ। ଏଇଟା ଦେଖୁନ୍, ଆଜିର ଭିଡିଓରେ ସବୁ ପ୍ରକାର କଲେକ୍ସନ ଦେଖମା, ଯେନ୍ ଯେନ୍ଟା ଦେଖମା ସବୁ ସଜେଇକି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, ସବୁ ଗୁଟେ ଦୁକାନ ହିଁ ପାଇବେ, A two Z ଯାହା ଯାହା ସମ୍ବଲପୁରୀ କଲେକ୍ସନ ସବୁ ଗୁଟେ ଦୁକାନ ହିଁ ପାଇବେ। ତ ଯାଉ ତାଙ୍କୁ ପଚରାମା। ତ ମ୍ୟାଡ଼ାମ, ଫେରକେ ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକେ କହିଦଉ। ଆମରଟା ସମ୍ବଲପୁରୀ ରୂପ, ଯେନ୍ଟା କି କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ଅଛି। କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ। ଏଟା ଆସି ଦୁକାନେ ବି ନେଇ ପାରବେ, ଅନଲାଇନ ବି ପଠଉଛନ୍ ନା? ପଠା ହଉଛି। ଯେନ୍ସିଟା ବି ଦେଖବେ, ୟାନି ଆଗକେ ଯଦି ପସନ୍ଦ ଲାଗବା, ସ୍କ୍ରିନଶଟ କରବେ, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାକ ଶାଢ଼ୀଟା ପହଞ୍ଚି ଯିବା। ହେଲେ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡିଓରେ ବିହାଘରିଆ କଲେକ୍ସନ ମାନେ ଦେଖମା। ପୁରା ବିହାଘରିଆର ସ୍ପେଶାଲ ଖାସ୍ ଖାସ୍ କଲେକ୍ସନ ଦେଖମା। ଖାସ୍ କଲେକ୍ସନ ମାନେ ଦେଖମା। ତ ଯାଉ, ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କେନ୍ କଲେକ୍ସନ ଦେଖମା? ପହିଲା ଦେଖମା, ଏଟା ପେପର ବର୍ଡରରେ ଅଛେ। ପେପର ବର୍ଡର ଥାନନୁ ଦେଖୁନ୍ ଆଜିକା ଆରମ୍ଭ କରାହେଲା, ବହୁତ ହି ସୁନ୍ଦର ଲାଗୁଛେ। ଏ ଦେଖୁନ୍ ଆଁଚଲ। ପୁରା ଫିନିସିଂ କାମ ବି ଅଛେ। ଆଉ ବଡି ଦେଖୁନ୍, ବହୁତ ହି ଫିନିସିଂ। ବ୍ଲାଉଜ ପିସ୍ ଆସବା 3600 ମାତ୍ର, ହୋଲସେଲ ପ୍ରାଇସ୍। ହୋଲସେଲ ପ୍ରାଇସ୍ ମାତ୍ର 3600 ଟଙ୍କାରେ ଆସିଯିବା। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ, ୱିଥ୍ ବ୍ଲାଉଜ ପିସ୍ ମାତ୍ର 3600 ଟଙ୍କାରେ ପାଇଯିବେ। ଆଉ ତାଙ୍କନୁ ଯେହେତୁ ହୋଲସେଲ ଗୁଦାମ ହେ, ହୋଲସେଲ ଗୁଦାମ ପ୍ରାଇସ୍ ହିଁ ଲାଗ୍ସି। ତାରପରେ ଦେଖମା। ସବୁ ବିହାଘରିଆ କଲେକ୍ସନ ମାନେ ଦେଖା ହଉଛେ। ବିହାଘରିଆ ସ୍ପେଶାଲ କଲେକ୍ସନ ମାନେ। ଆମର କଲେକ୍ସନ ସବୁ ବୁଧବାର ଗୁରୁବାର ପଲେଇ ଆଏସି। ଯେନ୍ ମାନେ ବି ଯଦି ଫ୍ରେଶ କଲେକ୍ସନ ନେବାର୍ ଲାଗି ଚାହୁଁଛନ୍, ବୁଧବାର ଗୁରୁବାର ପହଞ୍ଚି ଯିବେ। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଫ୍ରେଶ କଲେକ୍ସନ ହିଁ ପାଇପାରବେ। ଏଟା ଆସବା 5200। ମାତ୍ର 5200 ଟଙ୍କା ପଡ଼ବା। ବହୁତ ବଢ଼ିଆ ନ୍ୟୁ କଲେକ୍ସନ, ମାତ୍ର 5200। ତାରପରେ ଦେଖମା, ସପ୍ତାର ଡିଜାଇନଟେ ଅଛେ, ଜବରଦସ୍ତ ଲାଗୁଛେ। ବିହାଘରିଆରେ ଏନ୍ତା କଲେକ୍ସନ ମାନେ ବହୁତ। ଏଇଟା ଦେଖୁନ୍ ଆଁଚଲ। ସେଥିଲାଗି ଦେଖା ହଉଛି, ତାର ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ କଲେ ଏକ୍ସଟ୍ରା ତାର ମ୍ୟାଚିଂରେ ମିଲିଯିବା। ବ୍ଲାଉଜ ପିସ୍ କଲେ ଏକ୍ସଟ୍ରା ତାର ମ୍ୟାଚିଂରେ ମିଲିଯିବା। 5500। ମାତ୍ର ଦେଖୁନ୍ 5500ରେ ସପ୍ତା ଥିଲା ଶାଢ଼ୀ। ଖୁଜି ଆସୁନ୍ ବି ଏତ୍କି ଶସ୍ତାରେ କାହିଁ ନା ପାନ୍। ମାତ୍ର 5500 ଟଙ୍କାରେ ଦେଖୁନ୍, ପୁରା ହୋଲସେଲ ଶସ୍ତା ପଡୁଛି। ତାରପରେ ଦେଖମା। ଦୁଇ ପିସ୍ ଅଛେ, ଏଇଟା ଗଲା ଭିଡିଓରେ ଦେଖା ହେଇଥିଲା। ବହୁତ ଜଲଦି ବୁକିଂ ହେଇଥିଲା, ଏଥର ଦୁଇ ପିସ୍ ଆସିଛେ। ଏଥର ଦୁଇ ପିସ୍ ଆଭେଲେବଲ ଅଛେ, ଦେଖୁନ୍ ଯାହାକୁ ଦରକାର ସାଙ୍ଗେ ସାଙ୍ଗେ ବୁକିଂ କରବେ। ତାରପରେ ଦେଖମା। ଏଇଟା ଗୋଟେ ପେପର ବର୍ଡରରେ ଅଛେ। ଥାନ ଡିଜାଇନରେ। ପେପର ବର୍ଡର ଥାନ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଉ ଏଟା ହେଲା ବଡିଟା। ଇତାର ବି ଏନ୍ତା କହେଲେ ବି, ଯୁଡ଼ା କହେଲେ ବି ମିଲିଯିବା। ଏତାର ବି ଯୁଡ଼ା ଅଛି ଯଦି କହେବେ। ବିହାଘରିଆ କଲେକ୍ସନ ମାନେ ଯୁଡ଼ା ଯୁଡ଼ା ସବୁ ଆସିଯାଇଛେ। ଯୁଡ଼ା ଯୁଡ଼ା ଆସିଯାଇଛେ, ଯୁଡ଼ା ଯୁଡ଼ା କହେଲେ ବି ମିଲିଯିବା। ତାପରେ ଦେଖମା। ଏଟା ଅଛେ ଡବଲ ବର୍ଡରରେ। ଡବଲ ବର୍ଡର ଦେଖୁନ୍। କେତେ ବଢ଼ିଆ କଲର ଅଛେ, ଡବଲ ବର୍ଡର। ଏ ଦେଖୁନ୍ ଆଁଚଲ। ଆର ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଡବଲ ବର୍ଡର। ତାର ଫିନିସିଂ ୱାର୍କ ବି ଅଛେ, ମାତ୍ର 6000 ପଡ଼ବା। ମାତ୍ର 6000 ଟଙ୍କାରେ ଦେଖୁନ୍, ଡବଲ ବର୍ଡରର ଫିନିସିଂ ୱାର୍କ ବାଲା ଶାଢ଼ୀ ପାଇଯିବେ। ତାପରେ ଦେଖମା, ଏଟା ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର ଗୁଟେ, ବହୁତ ବଢ଼ିଆ ଲାଗୁଛେ ଡବଲ ବର୍ଡର। ଏଟା ଦେଖୁନ୍ ଆଁଚଲ, ଆର ଏଟା ବି ବଡି ଦେଖୁନ୍ କେତେ ବଢ଼ିଆ, ପୁରା ହାଇ କ୍ୱାଲିଟିର ଡବଲ ବର୍ଡର। ଏଟା ବି 6000 ଆସିଯିବା। ଏନ୍ତା 6000 ରେଞ୍ଜରେ ବହୁତଟେ ଆସିଛେ। ବହୁତ ହି କଲେକ୍ସନ ଅଛେ, ସେଟା ଆପଣ ଭିଜିଟ କରବେ ବେଲେ ଆପଣ ଦେଖବାର୍ ଲାଗି ପାଇବେ କି ନା ତ ଅନଲାଇନ ପଟୁ ପଟୁ କଲେ ବି ଆପଣଙ୍କୁ ମିଲିଯିବା। 6000 ରେଞ୍ଜରେ ବହୁତ ସାରା କଲେକ୍ସନ ଆଭେଲେବଲ ଅଛେ। ଏଇ ଭିଡିଓ ଲମ୍ବା ହେଇଯାଉଛି ବୋଲେ ଆମେ ଲିମିଟେଡ ଦେଖା ହେଇଛେ। ଏଇ କଲେକ୍ସନଟା, ଏଟା ମାନେ ବହୁତ ଅର୍ଡର ଆସିଥିଲା, ମୁଇଁ ଦେଇ ନାଇଁ ପାରିଥାଇ। ଛଅ ଧଡ଼ିରେ ଡବଲ ସପ୍ତା। ଏତ୍କି ସାରା ଅର୍ଡର ଯେଟା ପୁରେ ବି ନା ପାରନ୍। ଦେଖୁନ୍ ଏଟା ଆଁଚଲ, କାଁ କରି ବେଲେ ଛଅ ଧଡ଼ି ବାଲା ଫେର୍ ଡବଲ ସପ୍ତା ଏତ୍କି ଶସ୍ତା ରେଟ୍ ଯେ। ଏଟାର ହୋଲସେଲ ରେଟ୍ ଲାଗିଥିଲା, ସେଥିର୍ଲାଗି ବହୁତ ଜଲଦି ମାନେ ଦୁଇ ପିସ୍ ଆସିଥିଲା, ବୁକିଂ ହେଇଥିଲା, ଲେକିନ୍ ତାର ପରେ ବହୁତ ଅର୍ଡର ଆସିଥିଲା। ବହୁତ ଅର୍ଡର ଆସିଥିଲା। ଆଉ ଏଟା ଏବେ ବି ଦୁଇ ପିସ୍ ଅଛେ। ହଁ। ଆଉ ଅର୍ଡର କଲେ, ମାନେ ବୁକିଂ କଲେ ତାର ପରେ ବି ଦେଇ ପାରମା, ଟିକେ ୱେଟ୍ କରବେ। ହଁ। ଜଲଦି ବୁକିଂ ଯଦି ନା କରି ପାରଲେ, ୱେଟ୍ କଲେ ବି ଦେଇଦେମା। ୱେଟ୍ କଲେ ବି ମିଲିଯିବା। 5600। ମାତ୍ର? ମାତ୍ର 5600। ଏଟାର ହୋଲସେଲ ପ୍ରାଇସଟା ମାତ୍ର 5600 ଟଙ୍କା। ଯଦି ବି ସାଙ୍ଗେ ସାଙ୍ଗେ ଆପଣ ଯଦି ନାଇଁ ପାଇଲେ, ଆପଣ ଯଦି ୱେଟିଂରେ ବି ଥିଲେ, ଯେନ୍ ଯେନ୍ ମାନେ ଥିଲେ ମତେ ମେସେଜ ମେସେଜ କରବେ। ୱେଟିଂରେ କାଏଁ ବେଲେ ଇ କଲେକ୍ସନ ତାଙ୍କର ନିକେ ସବୁବେଲେ ରେଗୁଲାର ଆଉଥିସି ନ। ତାଙ୍କର ନିଜର ବୁନକର ଏଟା, ସବୁବେଲେ କଲେକ୍ସନ ତାଙ୍କୁ ଦଉଥିସନ୍। ଯଦି ବି ଆପଣ ମାନେ ନାଇଁ ପାଇଲେ ବେଲେ ବି ମିଲିଯିବା। ତାପରେ ଆସିଛେ ଫ୍ୟାନ୍ସି ବର୍ଡରରେ, ଫ୍ୟାନ୍ସି ବର୍ଡରରେ ଦେଖା ହେଇଥିଲା। ଦେଖୁନ୍, ଏଟା ବି ମାନେ ବହୁତ ଜଲଦି ବୁକିଂ ହେଇଯାଇଥିଲା। ଏଟାର ବି ଅର୍ଡର ଥିଲା, ଯେନ୍ ଯେନ୍ ମାନେ ମତେ ମେସେଜ କରିଥିଲେ, ସେମାନେ ବୁକିଂ ଫ୍ୟାନ୍ସି ବର୍ଡରରେ ଅଛେ ଦେଖୁନ୍, ଦୀପ ଡିଜାଇନରେ ଅଛେ। ଏଟା ହାପି ଦିୱାଲୀ ଶାଢ଼ୀ କହେଲେ ବି ଚଲବା। ଦେଖୁନ୍, ଏତ୍କି ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଦୀପର ଥାଇ ଦେଖୁନ୍, ଦୀପର ଶାଢ଼ୀ। ଏଟା ତିନ୍ ପିସ୍ ଅଛେ। 7500। ମାତ୍ର 7500। ଏଟାର ତିନ୍ ପିସ୍ ଷ୍ଟକ୍ ଆଭେଲେବଲ୍ ଅଛେ ଦେଖୁନ୍। ଆର୍ ରେଟ୍ ବି ବହୁତ ହି ଶସ୍ତା, 7500। ଦେଖୁନ୍ ଫ୍ୟାନ୍ସି ବର୍ଡର, ଯଦି ଝନେ ବି ତିନଟା ନେମି ବେଲେ ବି ମିଲିଯିବା। ଗୁଟେ କଲର, ଗୁଟେ ଡିଜାଇନ ସେମ୍ ଅଛେ, ରେଟ୍ ବି ପୁରା ସେମ୍, 7000। ଏଟା ତାର ଅଲଗା ଡିଜାଇନରେ ଅଛେ। ଏଟା ନୂଆ ଆଉ ଗୁଟେ ଡିଜାଇନରେ ଆସିଯାଇଛେ। ଫ୍ୟାନ୍ସି ବର୍ଡର ଅଛେ। ରେଟ୍ 7500। 7500, ସେଟା ବି 7500, ମୁଇଁ 7000 କହିଦେଇଥିଲି। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଫ୍ୟାନ୍ସି ବର୍ଡର। ସବୁ ହୋଲସେଲ ପ୍ରାଇସ୍ ରହେବା, ଆମର୍ ରେଟ୍ରୁ କମ୍ କେହି ଦେଇ ନାଇଁ ପାରନ୍। କେହି ଦେଇ ନାଇଁ ପାରନ୍। ଦେଖୁନ୍, କ୍ୱାଲିଟିରେ ନୋ କମ୍ପ୍ରୋମାଇଜ୍, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ଆର୍ ଶାଢ଼ୀର ପୁରା ଗ୍ୟାରେଣ୍ଟି ରହେବା, ଆର୍ ତା ସାଙ୍ଗେ ସାଙ୍ଗେ ଫେର୍ ପ୍ରାଇସ୍ର ଗ୍ୟାରେଣ୍ଟି ରହେବା। ତାଙ୍କନୁ ଶସ୍ତା କେହି ଦେଇ ବି ନାଇଁ ପାରନ୍, ଯେହେତୁ ହୋଲସେଲ ଗୁଦାମ ହେ, ହୋଲସେଲ ଗୁଦାମ ପ୍ରାଇସ୍ରେ ଆପଣମାନେ ନଉନ୍ ଇ ଶାଢ଼ୀ ମାନେ। ତାରପରେ ଇ କଲେକ୍ସନଟା ବି ଆମରନୁ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଏସି। ଇଟା ନୂଆ ବର୍ଡର, ବ୍ଲୁ କଲର ବର୍ଡରରେ ଆଇଛେ। ସେଟା ଆସିଥିଲା ରେଡ୍ରେ। ଆଉ ସ୍କାଏ ବର୍ଡରରେ ଆସିଥିଲା। ଏଟା ଦେଖୁନ୍, ଡବଲ ସପ୍ତାରେ ଅଛେ। ଷ୍ଟାର ଅଛେ। ଡବଲ ଷ୍ଟାର ସପ୍ତାରେ। ଏଟା ଦେଖୁନ୍ ଆଁଚଲ। ତାର ସାଙ୍ଗେ ବ୍ଲାଉଜ ୱାର୍କ ଅଛେ, blouse piece. Blouse piece work ଫେର୍ ଅଛେ ଦେଖୁନ୍। ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ତାପରେ ବ୍ଲାଉଜ ପିସ୍ ୱାର୍କ ଆସବା ଦେଖୁନ୍, ଡବଲ ସପ୍ତାରେ ଆସବା ଷ୍ଟାର। 6900 ମାତ୍ର। ମାତ୍ର 6900 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ। ଛୋଟ ଛୋଟ ସପ୍ତା, ଡବଲ ଷ୍ଟାର ସପ୍ତା ଥାଇକି ଦେଖୁନ୍, 6900ରେ ବେଲେ ପୁରା ଶସ୍ତାରୁ ବି ଶସ୍ତା ପଡୁଛେ। ତାରପରେ ଦେଖମା। ପୁରା ଏକ ସେ ଏକ ବିହାଘରିଆ କଲେକ୍ସନ ଆସିଯାଇଛେ। ଇ ଦେଖୁନ୍, ଏଟା ବି ଗୁଟେ ବହୁତ ଡିମାଣ୍ଡିଂ ଶାଢ଼ୀ, ମାଛ ଧଡ଼ିରେ ଅଛେ। ଏଟାର ତ ଦୁଇ ତିନଟା ରେଞ୍ଜରେ ଆସି, ଲେକିନ୍ ଏଟା ଫାଇନ୍ କ୍ୱାଲିଟି। ଆର୍ ତାର ସାଙ୍ଗେ ବ୍ଲାଉଜ ୱାର୍କ ଆସି। ଏଟା ତାର ମାନେ ବେଷ୍ଟ କ୍ୱାଲିଟି, ଫାଇନ୍ କ୍ୱାଲିଟିର। ଏଟା ଦେଖୁନ୍ ଆଁଚଲ, ମାଛ ବର୍ଡର ଅଛେ, ସିଙ୍ଗଲ ବର୍ଡରରେ ଖୋଜୁଛନ୍, ନେଇ ପାରବେ। ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ପୁରା ମ୍ୟାଚିଂ କରା ହେଇଛେ। ଆର୍ ତାର କଲର କମ୍ବିନେସନ ବି ବହୁତ ସୁନ୍ଦର ଅଛେ। କଲର କମ୍ବିନେସନ ବି ବହୁତ ହି ବଢ଼ିଆ ଲାଗୁଛେ। ଆର୍ ତାର ହୋଲସେଲ ରେଟଟା ପଡ଼ବା ମାତ୍ର 7200। ଦେଖୁନ୍, 7200 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ରେଟ୍ ବହୁତ ଶସ୍ତା ପଡୁଛେ। ଶାଢ଼ୀକେ ଚାହିଁଲା ବେଲେ ଯେନ୍ କଲେକ୍ସନ ହେଇଛେ। ଏଟା ଗୁଟେ ଆସିଯାଇଛେ ନୂଆ ମାଛ ସପ୍ତାରେ। ମାଛ ସପ୍ତା ଚାର୍ ଲାଇନ୍ ଫେର୍ ଅଛେ ଦେଖୁନ୍। ଡିମାଣ୍ଡିଂ ଏହାନି ଅଛେ କଲେକ୍ସନଟା। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡିମାଣ୍ଡିଂ କଲେକ୍ସନ ଦେଖୁନ୍, କେତେ ସଫା କାମ। କାଏଁ ବୋଲେ ଶୋରୁମ୍ କାଏଁ କୁହାଯାଏସି ଦେଖୁନ୍, ଶୋରୁମ୍ନୁ ଇ ଲେଭେଲର ଇ କ୍ୱାଲିଟିର ପୁରା ମେଣ୍ଟେନ୍ କରାହେସି, ସେଥିର୍ ଲାଗି କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି, ସବୁଥିର ଗ୍ୟାରେଣ୍ଟି ପାଇବେ। ଏଟା ଦେଖୁନ୍, ମାଛ ସପ୍ତାର ଶାଢ଼ୀ, ଇତାର ଦାମ କାଣା ଆସବା? ଇତାର ରେଟ୍ ହୋଲସେଲ ପ୍ରାଇସ୍ ଲାଗ୍ବା, 10,500ରେ ପାଇଯିବେ। ମାତ୍ର? ମାତ୍ର। ମୁଇଁ ତ 12-14 ହଜାର କହେବେ ବୋଲି। ଦେଖୁନ୍, 10,500 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଦେଖୁନ୍ ସାର୍ ପସନ୍ଦ ଲାଗିବା, ରେଟ୍ ବି ପୁରା ଶସ୍ତା ଅଛେ, ହୋଲସେଲ ରେଟ୍ ଅଛେ, ମାତ୍ର 10,500। ତାରପରେ ଦେଖମା ସବୁ ଅପଡେଟେଡ୍ ଆର୍ ନୂଆ ନୂଆ କଲେକ୍ସନ ଦେଖୁନ୍। ଏଟା ବି ଦେଖୁନ୍, ମିଲନର ଶାଢ଼ୀଟେ ଅଛେ। ଏଟା ବି ଆସିଯାଇଛେ ଆଉ ଥରେ। ଗଲା ଭିଡିଓରେ ଏଇଟା ବି ଦେଖା ହେଇଥିଲା। ଏଇଟା ଦେଖୁନ୍ ଆଁଚଲ। ଆର୍ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। 6800 ମାତ୍ର। ମାତ୍ର 6800 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ କଲେକ୍ସନ, ସୁନ୍ଦର କଲେକ୍ସନ। ତାପରେ ଦେଖମା। ଏଟା ଗୁଟେ ବି ଆସିଛେ ଫ୍ୟାନ୍ସି ବର୍ଡରରେ। ଫ୍ୟାନ୍ସି ବର୍ଡରରେ ଅଛେ, ଦେଖୁନ୍। ଡିଜାଇନ ଅଲଗା ଅଛି। ଡିଜାଇନଟା ଟିକେ ଅଲଗା ରହେବା। ଫ୍ୟାନ୍ସି ବର୍ଡରରେ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ, ଯାହାର ବୁକିଂ କରବାର ଅଛେ କି ଆସିକି ନେବାର ଅଛେ, ଜଲଦି ଆସି। ଜଲଦି ଆସିକି ନେଇ ପାରବେ। ଏବେ ବିହାଘରିଆ ସିଜନ, ବହୁତ ଜଲଦି ମାନେ ଭଲ ଭଲ ଡିଜାଇନ ମାନେ ବାଛିକି ନେଇ ଯାଉଛନ୍। ସେ ସମିଆକେ ଖୁଜବେ ବେଲେ ବି କଲେକ୍ସନ ନାଇଁ ପାନ୍। 7500। 7500। ଇହାନ୍ ତ ଏତ୍କି ପଡୁଛେ, ଆଗକେ ରେଟ୍ ବଢ଼ି ବି ଯିବା, କିଛି ଗ୍ୟାରେଣ୍ଟି ନାଇନ। ଯଦି ବି ଆପଣଙ୍କୁ ପସନ୍ଦ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍, ଶସ୍ତାରୁ ଶସ୍ତା ଦାମରେ। ତାରପରେ ଦେଖମା। କେତେ କେନ୍ତା ଧଡ଼ି ଅଛେ, କେନ୍ତା କମ୍ବିନେସନ କରାହେଇଛେ ଦେଖୁନ୍। ଇ ଲେଭେଲର କଲେକ୍ସନ, ଏକ୍ସପେରିମେଣ୍ଟ କଲେକ୍ସନ କାହିଁ ଦେଖବାର୍ ଲାଗି ନାଇଁ ପାନ୍। ଆଁଚଲ ଦେଖୁନ୍, ବହୁତ ହି ବୁଡ଼ା ଉଚ୍ଚା ଶାଢ଼ୀଟା, ଦେଖଲେ ହିଁ ଜଣା ଯାଉଛେ। ଆର୍ ବଡି ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ପ୍ରିମିୟମ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ ଦେଖୁନ୍। ପୁରା ଫିନିସିଂ ୱାର୍କରେ ଆସବା। ଆର୍ ତାର ରେଟଟା ଆସବା 7300। ମାତ୍ର? 7300ରେ। ମୁଇଁ ତ 12-14 ହଜାର ହେଇଥିବା ବୋଲୁଥିଲି ଜିନିଷ, ଆମର କାମ ଅଛି ଦେଖୁନ୍, ମାତ୍ର 7300 ଟଙ୍କା ଦେଖୁନ୍, କେତେ ଶସ୍ତା ପଡୁଛେ ଦେଖୁନ୍। ହାଇ କ୍ୱାଲିଟିର ଶାଢ଼ୀ ପୁରା ହୋଲସେଲ ଦାମରେ ଦେଖୁନ୍, ହୋଲସେଲ ଗୁଦାମ ଯେହେତୁ ହେ, ହୋଲସେଲ ଗୁଦାମ ପ୍ରାଇସ୍, ଆର୍ ତାକର୍ନୁ ଶସ୍ତା କାହିଁ ଖୁଜବେ ବେଲେ ବି ନା ପାନ୍। ମାତ୍ର ସମସ୍ତେ ସବୁ ପ୍ରାଇସ୍‌ର ଦେଖି ପାରବେ ବୋଲିକି ମୁଇଁ ମିଶାଗୁଲା ସବୁ ପ୍ରାଇସ୍‌ର ଦେଖାସି। ଏଇଟା ଦେଖୁନ୍, ଏଇଟା ବିହାଘରିଆର ଲାଗି ନେଇ ପାରବେ। କମ୍ ଦାମରେ ପୁରା। କମ୍ ଦାମରେ, ଯୁଡ଼ା ଯୁଡ଼ା ଯେନ୍ ଆଇସାର ମାଇସାର ନେସନ୍। ଏଇଟା ଆଁଚଲ। ଟାଇପର ନେଇ ପାରବେ। ଏଇଟା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 3000 ମାତ୍ର। ମାତ୍ର 3000 ଟଙ୍କା ପଡ଼ବା। ତାପରେ ଦେଖମା। ନୂଆ ନୂଆ ଡିଜାଇନରେ ଆସବା ସବୁ। ଆପଣ ଦେଖି ବି ନାଇଁ ଥିବେ ହେନ୍ତା ଡିଜାଇନ ମାନେ। ଏଇଟା ଦେଖୁନ୍ ଆଁଚଲ, ଆପଣ ଦେଖୁନ୍, ଏଇଟା ଦେଖି ବି ନାଇଁ ଥିବେ ହେନ୍ତା କଲେକ୍ସନ ଦେଖବାର୍ ଲାଗି ମିଲବା, ନୂଆ ନୂଆ ଡିଜାଇନ। ଫୁଲ୍ ଲମ୍ବା ଚଉଡ଼ା ଆସବା, 12 ହାତ ଆସବା। 3000। ମାତ୍ର 3000 ଟଙ୍କା ପଡ଼ବା। ତାପରେ ଏନ୍ତା 2500 ରେଞ୍ଜରେ ବି ବହୁତ ଲୋକ ଖୁଜସନ୍। 2500ରେ ବି ଆସିଯିବା। ଏ ଦେଖୁନ୍ ଆଁଚଲ, ଆଉ ବଢିଆ, ମାତ୍ର 2500 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ। ବହୁତ ଶସ୍ତା ଅଛି ଦେଖୁନ୍, 2500 ଟଙ୍କାରେ କାଣା ଯେନ୍ ସେ ହିସାବରେ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ମିଲୁଛି ଯେ। ତାପରେ ଲାଇଟ୍ ପର୍ପଲ୍ ଆଉ ଗ୍ରୀନ୍ କଲର୍ କମ୍ବିନେସନ୍ ଅଛି। ଏଇଟା ବି ସେ 2500ରେ। ଏଇଟା ରେଞ୍ଜ ଦେଖୁନ୍, ସବଟା ଥାଇକି ଦେଖୁନ୍ ମାତ୍ର 2500 ରେଞ୍ଜରେ ପୁରା ଶସ୍ତା ପଡୁଛେ ହୋଲସେଲ୍ ଦାମ। ଦେଖୁନ୍, ମାତ୍ର ଆପଣମାନେ ନେଇପାରବେ 2500 ଟଙ୍କାରେ, ବହୁତ ବଢ଼ିଆ ଅଛି କଲେକ୍ସନ୍। ତାପରେ ଦେଖମା ରାମା ଗ୍ରୀନ୍ କଲର୍, ବ୍ଲୁ ଧଡ଼ି ଆଁଚଲ। ଏଟା ଆସିବା 2800ରେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ମାତ୍ର 2800 ଟଙ୍କାରେ ଆପଣଙ୍କୁ ମିଲିଯିବା ଏ କଲେକ୍ସନଟା। ଏନ୍ତା ତ 500ରୁ ଷ୍ଟାର୍ଟ ହେଇଯାସି, 500, 1000ର ବି କଲେକ୍ସନ ଯୁଡ଼ା ଯୁଡ଼ା ନେମି କଲେ ବି ମିଲିଯିବା। ମିଲିଯିବା। ଏଟା ଆସିଛେ ଦେଖୁନ୍, ନବକୋଠି କମ୍ ରେଞ୍ଜରେ। ନବକୋଠି କମ୍ ରେଞ୍ଜରେ। କମ୍ ରେଞ୍ଜରେ ଆସିଛେ। କମ୍ ରେଞ୍ଜରେ ନବକୋଠି, ଆର୍ ନବକୋଠି କମ୍ ରେଞ୍ଜର ବି ବହୁତ ଡିମାଣ୍ଡ। ଏଟାର ଆଁଚଲଟା ବହୁତ ସୁନ୍ଦର ଅଛି, ଦେଖ। ଏ ଦେଖୁନ୍ ଆଁଚଲ। ଏଟା ହେଲା ଫୁଲ୍ ବଡି ଦେଖୁନ୍, ନବକୋଠିରେ ଅଛେ, ବହୁତ ହି କମ୍ ରେଞ୍ଜରେ ଆସବା। ଏଟାର ହୋଲସେଲ ପ୍ରାଇସଟା 3500 ଆସବା। ମାତ୍ର 3500 ଟଙ୍କାରେ ଦେଖୁନ୍ ନବକୋଠି ଶାଢ଼ୀ। ତାର କଲର ଆଭେଲେବଲ ଅଛେ, ଯେନ୍ କଲର ଚୁଜ୍ କରି ପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ତାର କଲର ଅପସନ୍ ମାନେ ବି ଆଭେଲେବଲ ଅଛେ, ଆପଣମାନେ ନେଇ ପାରବେ। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ ଦେଖୁନ୍, ତିନଟା ଚାରଟା କଲର ଅପସନ୍ ଆଭେଲେବଲ ଅଛେ, ବହୁତ ସାରା କଲର ଆଭେଲେବଲ ଅଛେ ଦେଖୁନ୍। ଡିଜାଇନ ବି ଟିକେ ଟିକେ ଚେଞ୍ଜ ଅଛେ। ଟିକେ ଟିକେ ମଝିନୁ କେନ୍ତି ସ୍ୱସ୍ତିକ, କେନ୍ତି ଘର, ଏନ୍ତା ଟାଇପର ଡିଜାଇନ ମାନେ ଆସି ଯାଉଛେ। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ସବୁ 3500 ଲେଖା ନାଇଁ? ସବୁ 3500। ଯେନ୍ଟା ନେବେ ଦେଖୁନ୍ 3500 ଲେଖା, ନବକୋଠି। ନବକୋଠି। ମାତ୍ର 3500 ଟଙ୍କା। ତାପରେ ଦେଖମା, ବହୁତ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ ମାନେ। ତାପରେ ଦେଖମା, ଲକ୍ଷ୍ମୀ ପାଦ ଡିଜାଇନ ଅଛେ। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲର ଅଛେ। 2850। 2850 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଜବରଦସ୍ତ କଲେକ୍ସନ। 2900। ଏ ଦେଖୁନ୍ 2900 ଟଙ୍କା ମାତ୍ର। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାତ୍ର 2900 ଟଙ୍କାରେ। ଟାଇପର ଅଛେ ଡିଜାଇନ। ଷ୍ଟାର ଟାଇପର ଡିଜାଇନ ଅଛେ। ଏଟା ଗୁଟେ ହାଫ ହାଫରେ ଅଛେ। ଏଟା ହାଫ ହାଫରେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। ବଡ଼ ଶାଢ଼ୀ ଲେଖା ଅଛେ। 2900। ମାତ୍ର 2900 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ସମ୍ବଲପୁରୀ ଲୁକ୍ ରୂପ ହୋଲସେଲ ଗୁଦାମରୁ, ଯେନ୍ଟା କି ଅଛେ ଦେଖୁନ୍ ସମ୍ବଲପୁର ରେଲୱେ ଷ୍ଟେସନ ପୁରା ପାଖେ ହିଁ ଅଛେ। ଦେଖୁନ୍, ଟ୍ରେନ୍ ମାନେ ବି ଯାଉଛେ ଇନ ଦିଶୁଥିସି। ତାରପରେ ଦେଖମା, ଗ୍ରୀନ କଲର ଅଛେ ଏଟା। ଦେଖୁନ୍ ଆଁଚଲ। ସପ୍ଟା ଟାଇପର ଡିଜାଇନ ଅଛେ ଏଟା। ସପ୍ଟା ଟାଇପର ଡିଜାଇନ ବି ଅଛେ। ଏଟା ବହୁତ ହି ପସନ୍ଦ କରସନ୍। ଦେଖୁନ୍, ଆଉ ବଡ଼ ଶାଢ଼ୀ ଲେଖେ ଦିଶୁଛେ ବି। 3000 ମାତ୍ର। ମାତ୍ର 3000 ଟଙ୍କା। ଦେଖୁନ୍, ଯେ 4500, 5000 କହିଲେ ବି ଆରାମସେ ନେଇଯିବେ। ଦେଖୁନ୍, ମାତ୍ର 3000 ଟଙ୍କାରେ ପାଇଯିବେ। ତାରପରେ ଦେଖମା। ଗୋଟେ ଲାଇଟ୍ କଲର, ପୁରା ଫିନିସିଂ ୱାର୍କରେ ଅଛେ। ଲାଇଟ୍ କଲର ଦେଖୁନ୍, ବହୁତ ହି ଫିନିସିଂ ୱାର୍କ ଅଛେ। ଏଟା ଆସିବା 2900ରେ। ଏଟା ଆଁଚଲ, ଏଟା ହେଲା ବଡି, ମାତ୍ର 2900 ଟଙ୍କାରେ ମିଲିଯିବା। ଏଟାର ବ୍ଲାଉଜ ପିସ୍ ବି ମିଲିଯିବା ଏକ୍ସଟ୍ରା। ତାରପରେ ଦେଖମା, ରାମା ଗ୍ରୀନ କଲରରେ ଅଛେ। ଦେଖୁନ୍, ଏଟା ମାନେ ବ୍ଲାଉଜ ପିସ୍ ବି ଆସିଯିବା। ଆଉ ଇତାର ରେଟଟା ପଡ଼ବା 2600 ମାତ୍ର। ବ୍ଲାଉଜ ପିସ୍ ଥାଇକରି 2600 ଟଙ୍କା। 2600। କହେଲେ ବି ସତ୍ ନାଇଁ କରନ୍। ଦେଖୁନ୍, 2600 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ ଆର୍ କେନ୍ତା ଶାଢ଼ୀ ମିଲୁଛେ ଦେଖୁନ୍। ଯେହେତୁ ହୋଲସେଲ ଗୁଦାମ ହେ, ଦେଖୁନ୍, ହୋଲସେଲ ଗୁଦାମ ପ୍ରାଇସରେ ଆପଣମାନକୁ ମିଲି ଯାଉଛେ ଆର୍ ନେଇକରି ବିକଲେ ବି ଚଲବା। ଦେଖୁନ୍, 2600 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍ କାଇଁ ଖୋଜି ଆସୁନ୍, ଏତ୍କି ଶସ୍ତାରେ ନାଇଁ ପାନ୍। ଏଟାର ଆଉ ଗୁଟେ କଲର ଅପସନ୍ କେଁ ଏଟା? ଏଟା ଆଉ ଗୁଟେ କଲର ଅଛେ। ଟିକେ ଟିକେ ଚେଞ୍ଜ ଅଛେ ଦୁଇ। ଏଟା ଟିକେ ଚେଞ୍ଜ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ। ଏଟା ବି ସେଇ 2600ରେ। ଏଟା ବି ହେଇ 2600 ଟଙ୍କା ପଡ଼ବା। ଏଟା ଦେଖୁନ୍ ଆଁଚଲ, ଏଟା ହେଲା ବ୍ଲାଉଜ ପିସ୍, ଆଉ ଏଟା ହେଲା ତାର ବଡି। ଦେଖୁନ୍, ମାତ୍ର 2600 ଟଙ୍କାରେ। ତାରପରେ ଦେଖମା, ଏଟା ଦେଖୁନ୍, କମ୍ ଦାମରେ କେତେ ବଢ଼ିଆ ସୁନ୍ଦର ଦିଶୁଛେ। କମ୍ ଦାମର ଶାଢ଼ୀ କେନ୍ତା ଦେଖା ଯାଉଛେ, ଏଟା କମ୍ ଦାମର ଶାଢ଼ୀ ବହୁତ ହି ଜ୍ୟାଦା ବୁକିଂ ଆସି ଅଛି। ସମସ୍ତେ ଏ ବିହା ସିଜନ ଆଉଛନ୍, ବୁକିଂ କରବାର୍ ଲାଗି ବହୁତ ହି ପସନ୍ଦ କରୁଛନ୍। ଏଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ କମ୍ ଦାମିକିଆର ଏଟା। ଏତାର ୱାର୍କଟା ବହୁତ ଫିନିସିଂ ଅଛେ, ହେଭି ୱାର୍କ ଟିକେ ଅଛେ, ସେଥିର୍ ଲାଗି ଏତାର ରେଟ୍ ଅଛେ 3400। ମାତ୍ର 3400 ଟଙ୍କାରେ। ଦେଖୁନ୍, 3400 ଟଙ୍କାରେ ଆପଣ ନେଇପାରବେ, ବହୁତ ହି ଫିନିସିଂ ବାଲା ଶାଢ଼ୀ। ତାରପରେ ଦେଖୁନ୍। ଏଟା ଅଛେ ତାର ଡବଲ ପିସ୍। ଡବଲ ପିସ୍ ଯେନ୍ ଗୁଟେ ଦେଖିଥିଲା, ତାର ଡବଲ ପିସ୍। ଲାଇଟ୍ କଲରରେ ଖୋଜସନ୍, ରେଡ୍ ବର୍ଡରରେ। ଏଟା ପେପର ବର୍ଡର ଥାନ୍, ଲାଇଟ୍ କଲରରେ ଅଛେ। ଆଉ ଏତାର ବ୍ଲାଉଜ ପିସ୍ ଅଛେ 120 ନମ୍ବର ସୂତା। ଆଁଚଲ ଦେଖୁନ୍। ଏଟା, ଏତାର ବ୍ଲାଉଜ ପିସ୍ ବି ଆସବା, ଏଟା 120 ନମ୍ବର। 120 ନମ୍ବର ସୂତା। 120 ନମ୍ବର ସୂତାର ଯେନ୍ଟା ତାର ମାନେ କୁହାଯାଏସି ସମ୍ବଲପୁରୀର ବେଷ୍ଟ ଶାଢ଼ୀ, 120 ନମ୍ବର ସୂତାର। ଏତାର ପ୍ରାଇସ୍ କାଣା ଆସବା? 2850। ମାତ୍ର 2850 ଟଙ୍କାରେ ଦେଖୁନ୍, 120 ନମ୍ବର ସୂତାର ବେଷ୍ଟ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆପଣମାନେ ନେଇପାରବେ ସମ୍ବଲପୁରୀ ରୂପ ହୋଲସେଲ ଗୁଦାମରେ, ଯେନ୍ଟା କି ଅଛେ ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ। ଆପଣମାନେ ଯଦି ବିହା ବରପନ କି ବଡ ଘରିଆ କି କେନ୍ସି ଓକେଜନାଲି ଜହ ଜହ ଶାଢ଼ୀ ଖୋଜୁଛନ୍ କମ୍ ଦାମରେ ବେଲେ ଇନକେ ଆସୁନ୍, ବହୁତ ଶସ୍ତା ଦାମରେ ଆପଣମାନେ ପାଇପାରବେ। ଆପଣଙ୍କୁ ପୁରା ପୁଷାବା ଇନକେ ଆସବାରଟା। ତାରପରେ ଦେଖୁନ୍, ପଙ୍ଖା, ଏ ସ୍ୱସ୍ତିକ ଡିଜାଇନ ଟାଇପର ଅଛେ, ୟେଲୋ କଲରରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍। ତାର ବି ବ୍ଲାଉଜ ପିସ୍ ଆସବା। ପେପର ବର୍ଡରରେ ଅଛେ, ଆଉ ତାର ରେଟଟା ମାତ୍ର 3100 ପଡ଼ବା। ମାତ୍ର 3100 ଟଙ୍କା ପେପର ବର୍ଡରରେ ବ୍ଲାଉଜ ପିସ୍ ଥାଇକରି ଦେଖୁନ୍। ମୁଇଁ ତ 4500, 5000 ଟଙ୍କା ଡିଜାଇନ ବାଇ ଦିଶଲା ହେନ୍ତା ଲାଗୁଥିଲା, ଲେକିନ୍ ଦେଖୁନ୍ ଏତ୍କି ଶସ୍ତାରେ କେନ୍ତା ଦଉଛନ୍ ବୋଲି ମତେ ବି ବିଶ୍ୱାସ ନାଇଁ ଲାଗବାର। ହେଲେ ମିଲୁଛେ। ଆପଣମାନେ ଯଦି ପାଟ ଲେଖେ ସାଇନିଂ ଆସବା ଏଟା। ପାଟ ଲେଖେ ସାଇନିଂ ବି ଅଛେ। ଆର୍ 120 ନମ୍ବର ସୂତା। ଏଟା ଦେଖମା। ଏଟା ଗୁଟେ ଆସିଯିବା। ପେପର ବର୍ଡର ଥାନ୍ ଏଟା ବି। ପେପର ବର୍ଡରରେ ବ୍ଲାଉଜ ୱାର୍କ। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ହେଲା ବ୍ଲାଉଜ ପିସ୍ ୱାର୍କ। ଏଟା ହେଲା ତାର ବଡିଟା। ବ୍ଲାଉଜ ପିସ୍‌ରେ ୱାର୍କ ଆସବା, ମାତ୍ର 4000। ମାତ୍ର 4000 ଟଙ୍କା ଦେଖୁନ୍ ଆପଣ। ସବୁ ହୋଲସେଲ ପ୍ରାଇସ୍ ଲାଗବା। ସବୁ ହୋଲସେଲ ପ୍ରାଇସ୍। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍, ଫ୍ୟାନ୍ସି ବର୍ଡର ଟାଇପର ଅଛେ, ସପ୍ଟା ଟାଇପର। ଆଉ ପ୍ଲେନ୍ ଶାଢ଼ୀଟା ବହୁତ ହି ପସନ୍ଦ କରସନ୍, ସବୁ ଜାଗାରେ ମିଲେ ବି ନାଇଁ। ଏଟା ଟିକେ ୟୁନିକ୍ ଅଛେ। ୟୁନିକ୍ କଲେକ୍ସନ ଦେଖୁନ୍, ଏଟା ସେଲିବ୍ରିଟି ମଡେଲ ପିନ୍ଧା ଶାଢ଼ୀ ଏଟା। ଦେଖୁନ୍ ଆଁଚଲ। ତାର ବ୍ଲାଉଜରେ ବି କାମ ଅଛେ। ବ୍ଲାଉଜ ପିସ୍‌ରେ ବି କାମ ପାଇବେ। ଲାଇନିଂ ଲାଇନିଂ ଅଛେ। ଲାଇନିଂ ଲାଇନିଂ କାମ ଆସବା ଏଟା। ତାର ବଡି ଦେଖୁନ୍, ସବକନୁ ଡିଫରେଣ୍ଟ ଲାଗଲା ଶାଢ଼ୀଟା। ଆର୍ ତାର ରେଟଟା ଆସବା 3200 ମାତ୍ର। ମାତ୍ର 3200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଜବରଦସ୍ତ କଲେକ୍ସନ। କଲେକ୍ସନ ତାକନୁ କେତନି କେତେ ଥିସି, ଲେକିନ୍ ସବୁ ଭିଡିଓରେ ଏନ୍ତା ଟାଇପର କଲେକ୍ସନ ମାନେ ଆସିବା ସବୁ। ଭରି ଯେ ଆପଣ ଆସବେ ବେଲେ। ଗୋଟେ 3000। ଏଟା ଦେଖୁନ୍, ମାତ୍ର 3000 ଟଙ୍କା। ଏଟା ବି ଆସିଯିବା 3000। ମାନେ ପୁରା ଫାଇନ୍ କାମରେ ପାଇବେ। ସବୁ ଫାଇନ୍ କାମରେ ପାଇଯିବେ। ବହୁତ ହି ସାରା କଲେକ୍ସନ ଅଛେ। ଆପଣମାନେ ଯଦି ଭିଜିଟ କରିବେ ବେଲେ ଇ ସବୁ କଲେକ୍ସନ, ଡ୍ରେସ୍ ସେଟ୍ ନୁ ନେଇକରି, ଡ୍ରେସ୍ ପିସ୍ ନୁ ନେଇକରି ସବୁ ପ୍ରକାର କଲେକ୍ସନ ଆପଣମାନେ ତାଙ୍କର ଦୁକାନକେ ଆସିକି ନେଇପାରବେ। ୟା ଇ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗେ, ଯଦି ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ କରିକି ଆପଣମାନେ ଅନଲାଇନ୍ ମଗାଲେ 3ରୁ 4 ଦିନ ଭିତରେ ପହଞ୍ଚିଯିବା। ଆପଣମାନେ ଯେନ୍ସି ପିନ୍ କୋଡ଼୍‌ରେ ଥାଉନ୍, ଅଲ୍ ଓଭର ଇଣ୍ଡିଆ ଡେଲିଭର କରିଦଉଛନ୍। ଆର୍ ତାଙ୍କର ଆଡ୍ରେସ୍ ଫେର୍ କହିଦଉଛେ, ସମ୍ବଲପୁର କ୍ଷେତରାଜପୁର ରେଲୱେ ଷ୍ଟେସନ ପାଖେ ହିଁ ଅଛେ ପୁରା ହୋଲସେଲ ଗୁଦାମ। ଆପଣମାନେ ଯଦି ଆସୁଛନ୍ ବିହାଘରିଆ, ବଡୁ ଘରିଆ କି କେନ୍ସି ଓକେଜନାଲି ନେବାର୍ ଲାଗି ଚାହୁଁଛନ୍ ଶାଢ଼ୀ ମାନେ ବେଲେ ଶସ୍ତା ଦାମରେ ପାଇଯିବେ, ହୋଲସେଲ ଦାମରେ ପାଇପାରିବେ। ଆଉ ଆପଣଙ୍କୁ ଆସବେ ବେଲେ ପୁରା ପୁଷାବା। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।